ବାହାରୁଛେଁ ଯେ ଦେଖୁନ୍, ଗାଡ଼ି ଯଦି ଭାସିଗଲେ ଏନ୍ତା ବହରା ଆଏସି। କେତେ ଲୋକ୍‌କେ ଭଲ୍ ନି ଲାଗେ, ଏଇଟା ଗୋଟେ କାଣା ଗୁନ୍ଦଲେ ହଉଛନ୍ ବବା ବଡୁ ବୋଲୁଥିବେ, ନାଇଁ କେଁ? ହେଲେ ଆମର ଗୋଟେ ଅଲଗା। ଏ ଆପଣ ଏତେ ମାଛ, ତାକୁ ଗୋଟେ କହିବ ତ ଯେ ଆପଣ ସେ ଅମୃତ ରଖିଛି, ସେ ରଖିଛି ତ? ଆସୁଛେ, ଇ ବାଲି ଫୁଟସି ଛତିରେ, ଛୋଟ ଛୋଟଟା ବହୁତ ଆକାର। ତ ଆଜିର୍ ବ୍ଲଗ୍‌ଟା ଏଇଟା ଯେ ଅଛି ଆମେ ପହ୍ଲା ରୁଉଛୁଁ, ଭିତରେ ମାନେ ପହ୍ଲା ମାରିକରି ଆସ୍ଲେନ। ଏବେ ଯାଇକରି ସାର୍ ଟିକେ ନେଇଦେମି। ସାର୍ ନେଇଦେଲେ ସେ ମୋର୍ କାକା ଗୁଟେ ଅଛେ ଯେ ଝିଟି ଝୁଟା ଦେବା। A few moments later. ସାର୍‌ଟା ଟିକେ ପଛେ ନେଇଦେମି ପରେ, ପହଲା ସିକା ନେଇ ଦଉଛେ। ସିକା ନେଇଦେଲେ ପହ୍ଲା ଟିକେ ପହଲା ପୁରି ବୁହିବେ, ତାହେଲେ ପଛେ ସାର୍ ଟିକେ ଆନିଦେବ ବୋଇଲେ। ତ ଯୋଉ ଯିମା ଆମର୍ ଖେତ୍‌କେ ବୁଲି। ଇଟା ଚୁଆଁ, ଖରା ମାସେ ମୁଇଁ ଗାଧୁଥିଲି, ପାଏନ୍ ମଇଲା ହେଇଗଲାନ, ନାଇହେଲେ ଖରା ମାସେ ବହୁତ ବଢ଼ିଆ ଗାଧି ହୁଏ। ଗୁଟେ ଫାଲ୍ ରୁଇ ସାନୁ ନ, ଇଆଡ଼ଟା ନି ରୁଇବା, କାଦୁଅ ନ ହଉଛେ ଏଇଟା। ଇଟା ଗୁଟେ ଦେଖ, ପହ୍ଲା ପୋତି ଦେଇଛେ ଇ ଜାଗାରେ। ଆଉ ଗୁଟେ ସାଡ଼େ ପହ୍ଲା ମାରିଛନ୍, ଆଉ ଗୁଟେ ଜାଗାରେ ଲଗେଇଛନ୍। ଇଟା ସେଟା, ଇଟା ବୁଝବେ। କାହିଁ କାହିଁ ଗଲେ ତ କେହି ନିନ ଖେତେ। ପହ୍ଲା ରୁଆ यहाँ ତ ଷ୍ଟାର୍ଟ ହେବାର, କେହି ନିନ। ସାମାନଟା ଇନ ରଖି ଦେଇଥିସି, ଆସଲେ ନେବି ନ। ଗ୍ରୋମର ସାର୍ ଆରୁ ପଟାସ ସାର୍‌କେ ଦୁଇଟାକେ ମିଶେଇ କରି ଏଇଟା ନିଆଯାଏସି। ତ ଗ୍ରୋମର ସାର୍ ଟିକେ ବେଶୀ ଲାଗ୍ସି, ପଟାସ ସାର୍ ଦେଇକରି ଲିଆ ଗୁଦୁ ଗୁଦୁ ଟିକେ କରିଦେମା। ଲିଆ ଗୁଦୁ ଗୁଦୁ କରି ସାରିଲା ପରେ ଡୁଲିକେ ଯିମା ଟିକେ। ସାର୍ ଭରି ଭୁରା କରି ଆନିଦେଲି ନ, ଏନେ ରଖିଦେଇଛେଁ। କାକା ବି ଆସଲାନ, ଇଲେକ୍ଟ୍ରିକ କାକା। यहाँ ଗଲେ ମାରିଦେବି ସାର୍ ସୁରି। ତାପରେ ସାର୍ ଗୁଟେ ପାକେଟ୍ ନେଇକରି ଗଲାନ, ଆଉ ଗୁଟେ ପାକେଟ୍ ଇନ ଅଛେ, ଆସଲେ ନେବାନ। ବର୍ଷା ଷ୍ଟାର୍ଟ ହେଲା, ତ ଏବେ ଯିମା ଆମେ ଘରକେ। ଲୁସିଗାଁନୁ ଗୁଟେ ପାର୍ଟିଟେ ଏଇଟା ଆସିଥିଲେ, ମାଛ୍ ବିହନ୍ ଆନିଥିଲେ। ତ ମାଛ୍ ବିହନ୍ ଆନିଛନ୍ କାର୍ପିଲିସ୍, ଭାକୁର୍, ରୂପଚାନ୍ଦ ଆରୁ ମାଗୁର୍ ଆନିଥିଲେ, ଯେ ଆମେ କାର୍ପିଲିସ୍ ଆରୁ ଭାକୁର୍ ରଖନୁ 1000 ପିସ୍ ଟ୍ରାଏଲ୍ ଲାଗି, ମାଛ୍ ବଢ଼ବେ କି ନି ବଢ଼ନ୍ ବୋଲିକରି। ତାକର୍ ଫାର୍ଷ୍ଟ ଟାଇମ୍ ରଖୁଛୁଁ, ତ ମାଛ୍ ବଢ଼ବେ ବେଲେ ଆଗକେ ତାକର୍ ଠାନୁ ରଖମା। ତ ଗାଡ଼ିଟା ଭାସିଛେ, ଇହାଁ ଗାଡ଼ି ଟିକେ ବହରାବି କେନ୍ତା ଦେଖମା ଟିକେ। ଆମେ ଏଟା କେନ୍ଦୁ ଗଛ କାଟିକରି ଆନନୁ, ଆରୁ ଦେଖୁନ୍ କେନ୍ଦୁ ଗଛରେ ଉଠୁଛେ ଯେ ଭାସିଛେ ମୋର୍ ବବା ଉଷର। ଆ ବବା, ଇଆଡ଼େ ଦେଖ। କାଁ କର୍ମା ବାବୁ? ଭାସି ତ ଯାଇଛେ ବଲ। ତ ଜାନବାର୍ ନି ବୋ, ପିଲା ଲୋକମାନେ ମୋର୍ କଥା ଶୁଣନି। ଦେଖୁନ୍ ବାହାରିବା କାଏଁ ଯେ। ନାଇଁ, ନାଇଁ, ହେତେ ତ। ହଁ, ଇଆଡ଼େ ଟିକେ, ହଁ, ଆର୍ ଟିକେ ଭିତରେ ସମେଇ ଦେ। ନାଇଁ, ନାଇଁ, ଭିତରେ ସମେଇ ଦେ। ହଁ, ହଁ, ଥୋ। ତ ଦେଖୁନ୍, ଗାଡ଼ି ବାହାରୁଛେ ଯେ ଦେଖୁନ୍, ଗାଡ଼ି ଯଦି ଭାସିଗଲେ ଏନ୍ତା ବହରା ଆଏସି। ଦେଖ, ହଁ, ଯେନ୍ଟା କି ଭାଙ୍ଗିଗଲା ଗାଡ଼ି। ଆରେ ଦୁଇଟା ଦିଅ ବୋଲୁଛେ ତମକୁ। ତାହେଲେ ବହର। ତାହେଲେ କିନ୍ଦ୍ର ତ ଦୁଇ ପାର। ଗାଡ଼ି କେନ୍ ବରବଟେଇ ଗଲାନ, ବାହାରିବାଟା ମହା ମୁସ୍କିଲ। ଗାଡ଼ି ତ ନି ବାହାରଲା, ସେ ଆମର ଆଉ ଗୁଟେ ଗାଡ଼ି ଆସଲା, ଯେନ୍ଟା କେଞ୍ଜବଲ, ଯେନ୍ ଘିସ୍ସି ଗାଡ଼ି ମନକେ ଭାସିଗଲେ। ଇଟା ଗାଡ଼ି ନି ଆସଲା, ଏନ୍ତା ଯେନ୍ ସିଧାନ ମାନେ ଥିଲେ, ଆମକୁ ଖଜୁର କୁନ୍ଦା ଗୁଟେ କାଟିଦେଲେ ଇଟା। ଇଟା ମୋର୍ ବବା ଆର୍ ମୁଇଁ ଇଟା ଖାଉଛୁଁ, ଆରିରେ ବସିକରି। ସେ ଗାଡ଼ି ଆଲେ ତାକରଟା ବି ଜିତମୁ, ନାଇଁ କେଁ ବବା? ହେଁ? ଆର୍ ଗାଡ଼ି ତ ହେଟା ଭାସି ଦେଇଛେ, ନାଡୁ ଡ୍ରାଇଭର ଯେନ୍ଟା ଗାଡ଼ିରେ ବସିଛୁଁ, ଆଉ ଗାଡ଼ିକେ ଅଟକିଛୁଁ। ତ ଗାଡ଼ି ଆସୁଛେ, ସେ ଗାଡ଼ି ଆସୁଛେ, କହି ନି ହେବାର୍ ବବା ଆଗେ। ତ ଗାଡ଼ି ଆସୁଛେ, ଗାଡ଼ି କେନ୍ତା ଘିଚବା ଯେ ଦେଖମା। ଆରୁ ଇଟା ଖଜୁର କନ୍ଦାର ମଜା ଟିକେ ନଉଥିସି ଖାଇବାରଟା। ଆଉ ଖଜୁର କନ୍ଦା ତମର ଆଡ଼େ ଖାଏସ କି ନି ଟିକେ କହେବ, ଇଥର ମଜା କେନ୍ତା ଲାଗ୍ସି। ଇଟା ଟାଉନ୍ ବାଲେ ତ ଇ ଜିନିଷଟା ନି ଜାନି ପାରୁଥିବେ, ଇଟା ଆମର୍ ଇନେ ଗଅଁଲିଆରେ ଯୋଉ ମିଲସି, ଆରୁ ଖଜୁର କନ୍ଦା ଖାଇବାଟା ଗୁଟେ ଅଲଗା ମଜା। ବବା, ଖଜୁର କନ୍ଦାର ଦୁଇ ପଦ୍ କହ, କେନ୍ତା ଲାଗୁଛେ ଯେ? ବଡ଼ା ସ୍ୱାଦ କରୁଛେ, କେନ୍ତା ହବା ଆରୁ। ହସନ କାଏଁ ହେଲେ ଯେ, ସ୍ୱାଦ ତ କରୁଛେ। ହେଁ? ହଁ। ମୋର୍ ବବା କହେବା ସେ ଖଜୁର କନ୍ଦା ବହୁତ ସ୍ୱାଦ କରୁଛେ। ଏକା ସତ୍ କଥା ହେ ଯେ ଖଜୁର କନ୍ଦା ବହୁତ ସ୍ୱାଦ ଲାଗୁଛେ। ସ୍ୱାଦ ଲାଗୁଛେ ବବା? ହଁ। ଖଜୁର କନ୍ଦା ଏକା ସ୍ୱାଦ ଲାଗୁଛେ। ହେଁ? ସେବେଲେ ଆମେ ବଡ଼ା ଖାଉଁ। ଏବେ ପିଲାମାନେ ତ ଜିରେଇ ନି ପାର। ଆମେ ବୋଇଲେ ସେବେଲେ ହଲ୍ ଚରେନୁ, ପଘାର୍ କରି ଗଲେ, ଆଡ଼େ ଆଡ଼େ କନ୍ଦା ଖୋଳି ଦଉ। ବୁଡ଼ା କନ୍ଦା, ଏ କନ୍ଦା କରି କୁଟି ଦଉ ଯେ ଗୁଟେ ମଜା ଲାଗେ। ସାଡୁ ମଜା କିନି କହ ବବା। ହଁ। ଆଗଲି। ଚାରି ଜଣ, ପାଞ୍ଚ ଜଣ ଆମେ ସାଙ୍ଗ ହଉଁ। ଆରୁ କୁଡ଼ି କରି ଖାଉଁ। ଦେଖଲ, ମୋର୍ ବବା ଯେନ୍ଟା ଆଗଲିଟା, ସେ ବେଲେ ଗୁଟେ ଅଲଗା ମଜା। ଆରେ ଏଭର୍ ମଜାଟେ, ଏତେ ମଜା ନିନ, ନାଇଁ କେଁ ବବା? ଏଭର୍ କାଣା ପିଲାମାନେ ତ ଏଭର୍ ପିଲାମାନେ କାହିଁ ଖାଇବେ ଏନ୍ତାଟା? ଏଟା ଗୁଟେ କାଣା ଖଜୁର କନ୍ଦା ବୋଲବେ, ନାଇଁ କେଁ? ଜିରେଇ ନି ପାରବ। ଜିରେଇ ବାଲା ନି ପାରବ, ଏଟା ଗୁଟେ କିଏ କାଟି ଯିବା, କିଏ କାଣା କରି ଯିବା ବୋଲି କରି କହିବେ। ଟଙ୍ଗିଆ ପରା ଧରି ନି ଜାନ। ଆଇଡିଆ ନି ନ। ହଁ। ତ ଗାଡ଼ି ତ ନି ଆସବା, ତ ବବା ଠାନେ ଏଟା କଥାବାର୍ତ୍ତା ହଉଛୁଁ, ବବା ବଡୁ। ତ ଗାଡ଼ି ଆଇଲେ ଫେରେ ଗାଡ଼ି ଘିଚମା, ଦେଖମା ଆଗକେ କେନ୍ତା ହଉଛେ। ଆର୍ ମୋର୍ ବ୍ଲଗ୍‌ରେ ଦେଖବ, ମୋର୍ ଡେଲି କଥା ଏକା, ମୋର୍ କଥାରେ ଏକା ଏନ୍ତା ହେବା। କେତେ ଲୋକେ ଭଲ୍ ନି ଲାଗେ, ଏଇଟା ଗୁଟେ କାଣା ଗୁନ୍ଦଲେ ହଉଛନ୍ ବବା ବଡୁ ବୋଲୁଥିବେ, ନାଇଁ କେଁ? ହେଲେ ଆମର୍ ବ୍ଲଗ୍‌ଟା ଏନ୍ତା ଏକା ଚାଲବା। ତ ଗାଡ଼ି ଆସୁ, ଦେଖୁଁ ଗାଡ଼ି କେନ୍ତା ଘିଚମା ଯେ। I don't wanna waste what's left. The storms we chase are leading us, and love is all we'll ever trust. Yeah, no, I don't wanna waste what's left. ପୁରା କଲେ କଲେ କରି ନେବ ହୋ ମିଲୁ, ଟେନସନ୍ ନାଇଁ ନ। ବର୍ତ୍ତମାନ ଗାଡ଼ି ବାହାରି ଗଲା। ଗାଡ଼ି ତ ବାହାରିଲା, ଘିଚି ଘୁଚା ସାନୁ, ଇହାନୁ ଗୋଡ଼ ହାତ ଟିକେ ଧୁଇ ଆସନି, ଗୋଡ଼ ହାତ ଧୁଇ ଆସନି ଯେ କାଣା ଗୁଟେ ଦେଖନି ଯେ ଦେଖ। ଦେଖ, ବାଲସନିଆ ଛତି ଏଇଟା ବହୁତ ବଢ଼ିଆ ଲାଗ୍ସି ତାର୍ ଟେଷ୍ଟ। ଯିଏ ଯିଏ ଖାଇଛ ସେ ଜାନିଥିବ। ଏ ସବୁଆଡ଼େ ଫୁଟିଛି ଇନେ। ଗୋଡ଼ ହାତ ଧୁଇ ଆସନି ଏନ୍ତା ଚାରିଆଡ଼େ ଏଇଟା ଫୁଟିଯାଇଛି ଛତିଟା ଏଇଟା। ତ ଛତି ଇହାନୁ ଘିଚମା ଏଇଟା, ତାପରେ ଘରକେ ଯିମା। ଛତି ଦେଖ, ଛତି ତ ଘିଚି ସାରନି, କେନ୍ତା ଦିଶୁଛେ। ଇ ବାଲି ଫୁଟସି ଛତିଟା, ଛୋଟ ଛୋଟଟା ବହୁତ ଆକାରରେ ଫୁଟସି, ବହୁତଟେ ବି ଫୁଟିଛେ, ନାଇଁ ଘିଚିନ ବି। ଦେଖ ଛତିର କେନ୍ତା ଦିଶୁଛେ ହେଲା ଛତି। ଘରକେ ଯିମା ଆର୍ ଦେଇଦେମା। ଦେଖ, ବାଟେ ଯାଉଥିନି ଆର୍ ଫେର୍ ଗୋଟେ ବଡ଼ ଛତି ମିଲିଗଲା। ଇ ଛତି ଏନ୍ତାଟା ଜୁଲି ହିସାବେ ଫୁଟସି, ତ ଏଟା ଗୁଟେ ନ ମିଲଲା ଛତି। A few moments later. ତ ଆମେ ଯାଉଛୁଁ ଏବେ ବଲାଙ୍ଗୀର। କାହିଁ ଯାଉଛୁଁ ରେ ଭାଇ ବଲାଙ୍ଗୀର? ବଲାଙ୍ଗୀର ସାଇଲେନ୍ସର ଫିଟିଂ କରି। ସାଇଲେନ୍ସର ଗୁଟେ ୱେଲ୍ଡିଂ କରି ଦେଇଛନ୍, ଭଲ୍। ତ ଚାଲୁନ୍ ଯିମା ବଲାଙ୍ଗୀରକେ, ଆର୍ ଯିମା କମଲା ଭାଇ ଠାନେ। Hold me close till I get up. Time is barely on our side. I don't wanna waste what's left. ସାଇଲେନ୍ସରକେ ଦେଇ ଦେଇଛେଁ, ଗ୍ୟାସ୍ ୱେଲ୍ଡିଂ କରୁଛେ, ଇଆଡ଼େ ଦେ ରେ। ଆରେ ଇହାଁ ତ ମୋର୍ ସେ ନବ ଭାଇ ଠାନେ ଟିକେ ଭେଟ୍ ପଡ଼ମି ଆଇଛେଁ, ଏଟା ଆରଟିଓ ଛକ୍ ନ ଅଛେ। ଏଟା ଆରଟିଓ ଛକ୍ ଠାନେ ଅଟକିଛେଁ। ଆସଲେ ଟିକେ ତାର୍ ଠାନେ କଥାବାର୍ତ୍ତା ଟିକେ ଅଛେ, କଥାବାର୍ତ୍ତା ହେମା, ଆରୁ ତାର୍ କ୍ୱାର୍ଟର ଠାନେ ଟିକେ ଦେଖିଯିମା, ନୂଆ କ୍ୱାର୍ଟର ନେଇଛେ ବୋଲି କେନ୍ ଠାନେ, ସେ ଜାଗାକେ ଟିକେ ଦେଖିଯିମା, କେନ୍ତା ଜାଗାନେ ରହୁଛେ ଯେ। କାଣା କହେବ କେଁ? ନାଇଁ। ଏଟା ଆସଲୁ ନା ନବ ଭାଇ ଠାନକେ। ଏଇ ହସୁଛେ କାଣା ନି। ଉପରକେ ଯିମା, ଉପରେ ପଟେ ଅଛେ। ଚାଲୁନ୍। ଏଟା ରାସ୍ତା। ତ ନବ ଭାଇ କମ୍ପ୍ୟୁଟରରେ ଟିକେ ଖୁଚୁର ଖାଚୁର ହଉଛେ ଟିକେ ଏଇଟା। ଫୋନ୍ ଯେନ୍ ବେଶୀ ନି ଜାନବାର୍। ତ ସାଇଜ୍ ତ ଯେନ୍ ହିସାବେ ଜମୁଛେ, କହନି। ଏନ୍ତା ଭିଡ଼ିଓ ଗୁଡ଼ା।